ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ପୁରା ଭଲରେ ଥିବେ। ଆଜି ଗୁଟେ ଏନ୍ତା ଗୁଟେ ଜିନିଷଟେ ହେଇଛେ, ଯେନ୍ଟା କି କହିବି କି ନାଇଁ କହେଁ, କହିବି କି ନାଇଁ କହେଁ ଭାବିକିରି କହୁଛେଁ ମୁଇଁ। ତ ଶୁଣୁନ୍ ଆପଣମାନେ କାଣା ହେଇଛେ ଯେ। ଦୁନିଆରେ ଏନ୍ତା ବି ଲୁକ ଥିସନ୍ ନା, ମୁଇଁ ନାଇଁ ଜାଣିଥାଇ। ନାଇଁ ଜାଣିଥାଇ, ମାନେ ଏନ୍ତା ଲୁକ ଥିସନ୍ ଯେନ୍ଟା କି, ଦେଖୁନ୍, ଯେନ୍ ଟୁଙ୍ଗୁରୁ, ବର୍ଷା, ଏମାନଙ୍କର କଥା ଯେତେବେଳେ ବି ଆସ୍ଲା, ଯିଏ ବି ସେଟା ଦେଖଲା, ସେଟାକେ ସେୟାର ବି କଲା, ଲାଇକ୍ ବି କଲା, ଆଉ ସେ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କଲା। କାଣା ଥିଲା ସେ ଭିଡ଼ିଓରେ? କିଛି ତ ନାଇଁ ଥାଇ, କାଣା ଥିଲା? ତ ଏନ୍ତା ମାନେ ଅଛନ୍ ନା ଦୁନିଆରେ, ଖରାପ ଜିନିଷ୍କେ ହିଁ ବେଶୀ ପ୍ରଶ୍ରୟ ଦଉଛନ୍, ଆଉ ସେୟାର ବି ବେଶୀ କରୁଛନ୍, ଲାଇକ୍ ବି ବେଶୀ କରୁଛନ୍। ତ ସେଟା ଅଟୋମେଟିକାଲି ଭାଇରାଲ୍ ହେଇଯାଉଛେ ଜିନିଷଟା। ଆଉ ଆପଣମାନେ ଯଦି ନାଇଁ ଦେଖି ବେଲେ ଦେଖିବେ, ମୁଇଁ ଗୁଟେ କାଲି ସର୍ଟ ଭିଡ଼ିଓଟେ ଦେଇଛେ, ଯେନ୍ଟା କି ଆମର୍ ଗାଁର ବାହୁଡ଼ା ଯାତ୍ରା ହେଇଥିଲା। ଆଉ ଏବେ ଯେନ୍ ଗୀତଟା ବି ଭାଇରାଲ୍ ହେଇଛେ, ଯେନ୍ଟା କି ଝୁଲ୍ରେ ନିତାଇ ଝୁଲ୍, ସେ ଗୀତ ଦେଇକିନା ମୁଇଁ ଗୁଟେ ସର୍ଟ ଭିଡ଼ିଓଟେ ଦେଇଛେ, ମାନେ 1 ମିନିଟ୍ର ବି ନୁହେଁ ସେଟା, ତାର୍ନୁ ବି କମ୍ ଅଛେ। ଆଉ ଜଗନ୍ନାଥଙ୍କର ଭିଡ଼ିଓରେ କାଣାଟା ଖରାପି ଅଛେ, କାଣା ଅଛେ, ମୁଇଁ ତ କିଛି ବୁଝି ନାଇଁ ପାରଲି। ଏବେ ମତେ ଯେନ୍ମାନେ ଦେଖୁଛନ୍, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଟିକେ ସେ ଭିଡ଼ିଓକେ ଯାଇକିରି ଦେଖିବେ, କାଣାଟା ଖରାପ ଅଛେ ସେ ଭିଡ଼ିଓରେ ଯେ। ଭଗବାନ ଜାନନ୍ କିଏ ଯେ ସେଟା, ସେ ମାନେ ମହିଳା ଆନ୍ କି ଲୋକ ଆନ୍ କି କାଣା ଆନ୍ ଯେ, ଭଗବାନ ଜାନନ୍ କିଏ ସେ ମହାନ ବ୍ୟକ୍ତି, ମୁଇଁ କିଛି ବି ନାଇଁ ଜାନି ପାରବାର୍। ଯଦି ସେମାନେ ବି ମତେ ଦେଖୁଛନ୍, ଖାଲି ତ ଡିସଲାଇକ୍ କରିଦେଲେ ନାଇଁ ହୁଏ ନା, କାଣାଟା ଅଛେ ସେଥିରେ ଡିସଲାଇକ୍ର ଯେ ସେଟା ବି କହେବାର୍ କଥା। ମତେ ଯଦି କମେଣ୍ଟରେ ବତାବେ କେନ୍ଟା, ମାନେ କେନ୍ଥିରୁ ସେଟା ଡିସଲାଇକ୍ କଲେ ଆପଣମାନେ, ଯିଏ ବି କରିଛନ୍, ତିନ୍ ଜଣ କରିଛନ୍, ମାନେ ମୁଇଁ ଦେଖବାର୍ ତକ୍ ଭିଡ଼ିଓ ତିନିଟା ଡିସଲାଇକ୍ ଥିଲା। ଆଉ କାଣାଟା ଅଛେ ଡିସଲାଇକ୍ କଲା ବାଗିର୍ ସେଟା ଯେ ନିକେ ମତେ କହେବେ ବେଲେ ହେବା। ଆଉ ଯେନ୍ ଡିସଲାଇକ୍ କରୁଛନ୍, ଚ୍ୟାନେଲ୍ ଉପରେ ତ ଅଟୋମେଟିକାଲି ବେଡ୍ ଇଫେକ୍ଟ ପଡ଼ବା, ସେଟା ଜାନବାର୍ କଥା। ତ କାଁ ହେଲା ଯେ ଏନ୍ତା କରୁଛନ୍? ଆଉ ଯଦି ଆପଣମାନଙ୍କୁ କିଛି ପସନ୍ଦ ନାଇଁ ଲାଗଲା ତ କହେବାର୍ କଥା। ବାକି ଦୁସରା ଭିଡ଼ିଓ ତ ଅଲଗା କଥା, ଛାଡ଼, ମୁଇଁ ଦୁସରା ଭିଡ଼ିଓ ବାବଦରେ କହେବି ନାଇଁ। ଯେହେତୁ ଏଇଟା ଗୁଟେ ଜଗନ୍ନାଥଙ୍କର ଭିଡ଼ିଓ ଥିଲା ଆଉ ସମସ୍ତେ ଜାଣିଛନ୍, ମାନେ ଓଡ଼ିଶାବାସୀଙ୍କର ଲାଗି, ଓଡ଼ିଶାବାସୀ କାଣା, ଦୁନିଆରେ ସମସ୍ତଙ୍କର ଲାଗି, ଯେ ଫରେନର୍ ମାନେ ଆସିକିରି ବି ଦେଖୁଛନ୍, ଜଗନ୍ନାଥ, ଜଗନ୍ନାଥ କହିକିରି, ଜୟ ଜଗନ୍ନାଥ କହିକିରି, କହି ଜାଣବାର୍ ନାଇଁ, ଫିର୍ ବି କହୁଛନ୍ ଆଉ ପାଗଲ ହେଇଯାଉଛନ୍ ପୁରା ଜୟ ଜଗନ୍ନାଥ କହି କହି। ହେଲେ ମୋର୍ ସେ ଜଗନ୍ନାଥଙ୍କର ଭିଡ଼ିଓରେ ମୋର୍ ଦୋଷଟା କାଣା ରହେଲା? ଭଗବାନଙ୍କର ତ ଦୋଷ କିଛି ନାଇଁ ସେ। ତ କାଣା ମୁଇଁ ସେ ଭିଡ଼ିଓରେ ଅଛେ ଯେ? ଏବେ ଯେନ୍ ଭିଡ଼ିଓ ଯେନ୍ମାନେ ବି ଦେଖୁଛନ୍ ନା, ଦୟା କରିକି ଟିକେ ଯାଇକି ସେ ଭିଡ଼ିଓ ଦେଖିବେ। ଆଉ ଯେନ୍ମାନେ ଡିସଲାଇକ୍ କରିଛନ୍, ଆଉ ସେମାନେ ବତାବେ କମେଣ୍ଟରେ, କାଏଁଥିର୍ ଲାଗି ଡିସଲାଇକ୍ କଲେ, କାଣା ଅଛେ ସେ ଭିଡ଼ିଓରେ ଯେ ଡିସଲାଇକ୍ କଲେ, କମେଣ୍ଟରେ ବତାବେ, ଯଦି ସତ୍ ସାହସ ଅଛେ। ଆଉ ଯଦି ସାହସ ନାଇଁ ନା, ପଛାଡ଼େ ଖାଲି ଡିସଲାଇକ୍ ଗୁଟେ ଗୁଟେ କରବାର୍ ଅଛେ, ତ ସେଟା ଅଲଗା କଥା। ଆପଣମାନେ କାଣା ଚାହୁଁଛନ୍ ଯେ ମୁଇଁ କିଛି ବୁଝି ନାଇଁ ପାରବାର୍ କି। ଯେନ୍ମାନେ ବି ଡିସଲାଇକ୍ କରିଛନ୍, ମୁଇଁ ସେମାନଙ୍କୁ କହୁଛେଁ, ସମସ୍ତଙ୍କୁ ନାଇଁ କହେବାର୍। କାଏଁଥିର୍ ଲାଗି ଡିସଲାଇକ୍ କରୁଛନ୍ ଭଗବାନ ଜାନନ୍। କେତେ କଷ୍ଟରେ ଭିଡ଼ିଓଟେ ବନା ହଉଛେ, ବହୁତ ହି କଷ୍ଟରେ ଭିଡ଼ିଓଟେ ବନା ହଉଛେ। ଆଉ ମୋର୍ ସଉକ୍ ଲାଗି ମୁଇଁ କରିଛେଁ, ମୁଇଁ ନା ହିଁ ପଇସା ଲାଗି କରୁଛେଁ, ନା କାଏଁଥିର୍ ଲାଗି କରୁଛେଁ, କିଛି ନୁହେଁ ସେ। ଏତ୍କି ଦିନ ବିତିଗଲା ନାଇଁ କରି, ମତେ ବହୁତ ଇଚ୍ଛା ଥିଲା ଆଗରୁ ବି ଭିଡ଼ିଓ ବନାବାର, ବାକି ହଁ ହଁ ନାଇଁ ନାଇଁ, ହଁ ହଁ ନାଇଁ ନାଇଁରେ ସେଟା ନାଇଁ ନାଇଁ କରେଁ, ହଁ କରେଁ, ଏନ୍ତା ହେଇ ହେଇ ବହୁତ ଦିନ ବିତିଗଲା, ଆଉ କଲି ଭିଡ଼ିଓ। କିନ୍ତୁ ଭିଡ଼ିଓଟା ବନେଇ ସାରିଲା ପରେ ଯେନ୍ତା ସମସ୍ତଙ୍କର ଇଚ୍ଛାଟେ ଥିସି, ମୋର୍ ବି ଇଚ୍ଛାଟେ ଥିଲା, କାଶ୍ ସକ୍ସେସ୍ ହେତି ବୋଲିକିରି। ତ ସକ୍ସେସ୍ ତ ନାଇଁ ହେଲି, ଛାଡ଼, ସେଟା ବି କିଛି କଥା ନାଇଁ। ହଁ, ଦଉଥିସି, ଏଇଟା ମୋର୍ ତ ଟାଇମ୍ ପାସ୍ ଅଛେ, କାଣା ଅଛେ ବୋଲି ମୁଇଁ ଦଉଥିଲି। ଦଉଥିଲି କାଣା, ଦଉଥିମି ବି। ବାକି କାହାର କାଣା ଯାଉଛି ଯେ ଭଗବାନ ଜାନନ୍। ଏତେ ଘୃଣା କାଏଁଥି ଲାଗି କିଏ କରୁଛେ ମତେ ଯେ ବିନା କାରଣରେ ଡିସଲାଇକ୍, ବିନା କାରଣରେ। ଏ ଭିଡ଼ିଓରେ ତ କିଛି ବି କାରଣ ନାଇଁ ନ ଏନ୍ତା ଡିସଲାଇକ୍ କରବାର। କିଛି କାରଣ ଅଛି କେଁ? ଯଦି ଅଛେ ବେଲେ କହୁନ୍ ମତେ। ଆଉ ବେକାର ବେକାର ଡିସଲାଇକ୍ କରିକରି କାଁ ଲାଗି ପଲେଇ ଯାଉଛ? କାଏଁଥିର୍ ଲାଗି? ମୁଇଁ କାଏଁ ଶତ୍ରୁ କାହାର? ଯଦି ଶତ୍ରୁ ବେଲେ ତ କହୁନ୍। ବିଲକୁଲ ବି ଭଲ୍ ନାଇଁ ଲାଗଲା। କେବେ ନାଇଁ ବନାଏ ଏନ୍ତା ଭିଡ଼ିଓ ମୁଇଁ, ଆଉ ନାଇଁ, ମାନେ ଆକ୍ଚୁଆଲି ବନାବି କି ନାଇଁ ବୋଲି ଭାବିଥିଲି। ଆଉ ଯେହେତୁ ସେଟା ବାହୁଡ଼ା ଯାତ୍ରାର ଭିଡ଼ିଓ, ଆଉ କିଛି ବି ଏନ୍ତା ନାଇଁ ନ, ଗୁଟେ ସର୍ଟ ଭିଡ଼ିଓ ସେଟା, ହେଥିଲାଗି ମତେ ବହୁତ ହି ବାଧଲା। ଆଉ ମୁଇଁ ବନେଇଛେଁ ସେ ଭିଡ଼ିଓଟା। ଯଦି କିଛି ଭୁଲ କରିଦେଇଥିବି ବୋଇଲେ ମତେ ମାଫ କରବେ। ରହିଲି, ନମସ୍କାର।